ଫାଇନାଲି ଏବେ ମାଂସ ପଡ଼ଲା ଆମର, ଆଉ ବହୁତ ଦିନ ପରେ ଲେଗ୍ ପିସ୍ ଖାବାକେ ମିଲବା ଦେଖ। ଫାଇନାଲି ଆମର ଚିକେନ ପକୋଡ଼ା ରେଡି ହେଲା, ଖାନା ପିନା ବି ରେଡି ଦେଇଛନ୍। ଆମେ ଏଟା ଟିକେ ଚାଲ ଥଣ୍ଡା ଦିନ ଏଟା ଚାଲିଛେ ପହଲା ଆମର, ଦେଖୁଛ କି ନି, RR powder ସାଙ୍ଗେ ଚିକେନକେ। ଜଙ୍ଗଲକେ ବହି ଆନିଛେ। କାଠ୍ ଆନି ଯାଇଥିଲେ ଦେଖ। ପୁରା ରାତି ଖାଲି ସବୁ କାଠ ବୋହି ଆନବ ନାକେ। ଫିଲହାଲ ତ ରୋହିଲା କାଟିକ ରେଡି, ଭାତ ବି ଏଟେ ରେଡି ହେଇଗଲା ଆମର, ଦେଖ ପୁରା ରେଡି ହେଇଗଲା। ତ ଚାଲ, ଇଆଡ଼େ ଆମର ଶଶୀ ଭାଇ ରନ୍ଧନିଆ, ଫାର୍ଷ୍ଟ ଟାଇମ୍ ତାର ପକୋଡ଼ା ବନା ମୁଇଁ ଦେଖୁଛେଁ ଏଟା। ହାଇ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସମସ୍ତେ? ଆପକେ ଭଲରେ ଥିବେ, ଆପଣଙ୍କର ପ୍ୟାର, ସପୋର୍ଟ, ଆଶୀର୍ବାଦରୁ ମୁଇଁ ଭଲରେ ଅଛେଁ। ଫିଲହାଲ ତ ମନସୁନ୍ ସିଜନ୍ ଷ୍ଟାର୍ଟ ହେଇଗଲା ନା, ଘରେ ବହୁତ ଦିନ ହେଲା ଘରେ ରହି ବୋର୍ ଲାଗୁଛି। ତ ଆଜି ବାହାରି ପଡ଼ିଛେଁ। ଆକ୍ଚୁଆଲି ମନସୁନ୍ ପୁରା ଜବରଦସ୍ତ ଅଛି, ମୌସମ ବି ଭଲ୍ ଅଛି। ଆଉ ଜୁଲାଇ ମାସ ଏଣ୍ଟ୍ରି କରବା 1-2 ଦିନ ରହେଲା, ଆଉ ବହୁତ ବଢ଼ିଆ ପାଗ କରିଛେ। ତ ଆଜି ତିଖାଲି ଆଡ଼ରେ ବୁଲି ଯିମା, ଯେନ କି ଆମର ପରିବେଶ ବହୁତ ସୁନ୍ଦର ଅଛେ ବୋଲଛନ୍ ପରିବେଶଟା। କାଏଁ ବଏଲେ ଆମର ଶଶୀ ଭାଇର ଘର ପାଖେ ବି ଏ। ତ ଫୋନ୍ କରିଥିନି ବୋଇଲେ ଆସ ଦା, ମୌସମ ଭଲ୍ ଅଛେ, ବୁଲାବୁଲି କର୍ମା ଟିକେ ତିଖାଲି ଡ୍ୟାମ୍ରେ। ବାକି ପାନି ତ ଏବେ ବି ନି ପୁରବା ତାଲେ, କେନ୍ ବର୍ଷା ନି ହେବାର, ବାକି ଫିର୍ ବି ବାଦଲ ପାଗ ଆଜି କରିଛେ, ଦେଖେଇ ଦଉଛେଁ। ତ ଫିଲହାଲ ଏବେ ଘରୁ ବାହାରିଛେଁ, ଦେଖ ମୌସମ କେତେ ତଗଡ଼ା ଲାଗୁଛେ, ପୁରା ଜବରଦସ୍ତ। ଆଉ ଚାଷବାସ ଏଇଟା ତିଖାଲି ଆସପାସରେ ବେଲେ ମୁଇଁ ପହଞ୍ଚି ଯିମି ଆର୍ ଅଧା ଘଣ୍ଟା ଭିତରେ ତିଖାଲିକେ। ତ ବହୁତ ଦିନ ବ୍ଲଗ୍ ନି ବନେଇଥିଲି ନା, ଆଜି ଫିର୍ ସେ ଷ୍ଟାର୍ଟ କରିଛେଁ, ଏନୁ କଣ୍ଟିନ୍ୟୁ ହେବା, କାଏଁ ବଏଲେ ମନସୁନ୍ ସିଜନ୍ ଷ୍ଟାର୍ଟ ହେଇଗଲା ମାନେ ଇ ବର୍ଷ ପ୍ଲାନିଂ ଅଛି ମୋର୍ ସବୁ ୱାଟରଫଲ୍ ମାନକେ କି ଆମେ କଭର୍ କର୍ମା। ଓଡ଼ିଶାର ଯେତେ ବି ୱାଟରଫଲ୍ ଅଛି, ସେଟା ଚାଲି କରି ହଉ, ବୁଲି କରି ହଉ, ଗାଡ଼ିରେ ହଉ, ସାଇକେଲ ହଉ, ଯେହାତି ବି ହଉ, ବାଇ ଟ୍ରେନ୍ରେ ହଉ, ବାକି ଫିକ୍ସ ଏଇ ବର୍ଷ ବୁଲବାଟା। ତ ଚାଲ, ଏନ୍ତା କିଛି ମୌସମ ରଖିଛି, ଯିମା ଚାଲ। ଆଉ ମସ୍ତ ଆଜି ଭୋଜିଟେ ବି କର୍ମା ବୋଇଲେ, ମୌସମ ଠିକ୍ ଅଛେ ବୋଇଲେ ମତେ ବି ଖୁସି ଲାଗଲା। ବହୁତ ଦିନ ଭୋଜି ଭୁଜା ବି ନି କରବାର୍, ନିଜେ ରାନ୍ଧି କରି ଖାଇବାର ଗୋଟେ ଅଲଗା ମଜା। ଫାଇନାଲି ଗାଇଜ୍, ଆମେ ପହଞ୍ଚିନୁ ଆମର ଲୋକେସନ୍କେ, ତିଖାଲି ଡ୍ୟାମ୍ ନିକେ। ଆଉ ତିଖାଲି ବି ବହୁତ ବଢ଼ିଆ ପ୍ୟାରା ଲାଗୁଛେ, ଦେଖ ବହୁତ ସୁନ୍ଦର ଲାଗୁଛେ। ମୌସମ ବି ଏନ୍ତା ତଗଡ଼ା ରଖିଛେ ଆଜି, ହେଥିର୍ଲାଗି ଭଲ୍ ଲାଗୁଛେ। ଆଉ ଏଇଟା ଭୋଜି କରବାର ଲୋକେସନ୍ ମାନେ ଇଆଡ଼େ ଅଛି, ଯେନ୍ନ ପିକନିକ୍ ମାନେ କରସନ୍। ଫିଲହାଲ ତ ଏନ ବି ଗୋଟେ କରୁଛନ୍, ମୁଇଁ ଭାବୁଥିନି ଏନ ନି କରୁଥିବେ, ଆଜକେ ଫ୍ରି ଥିବା ବୋଲୁଥିଲି, ଫିର୍ ବି ଲୋକ୍ କରୁଛନ୍। ଚାଲ, ଏନ ଆମର ଶଶୀ ଭାଇ ଇଆଡ଼େ ଏବେ ଦେଇଛନ୍ କାକେରା ଆନି, ଆସୁଛେ ଶଶୀ ଭାଇ ସେଇଟା ଦେଖ। ଆଉ ବହୁତ ଦିନ ପରେ ଏଇଟା ଏନକେ ଆଇଛୁଁ, ଭଲ୍ ଲାଗୁଛେ ପୁରା। ବେଲେ କାଏଁ ବଏଲେ ଏବେ ବହୁତ ବଢ଼ିଆ ଅଛେ ନେଚର୍, ପୁରା ସବୁଆଡ଼େ ଗ୍ରିନେରୀ। ଆର୍ ଶଶୀ ହିରୋ ପହଞ୍ଚିଲା, ଦେଖ। ଚାଲ, ଚାଲ ଆଜ୍ଞା। ଚାଲ, ଏଇଟା ଆମର ଶଶୀ, କେନ୍ତା ଭଲ୍? ଭଲ୍ ନା। ତିଖାଲି? ଆମର। ବା। ତିଖାଲି ତ ହେଲେ ଶଶୀର ରାଜା, ଯେନ ଶଶୀ ଟିକେ କଣ୍ଟାକ୍ଟ କର ତିଖାଲି। ଆଉ ଏନ ସବୁ ସାମାନ ପତର ଏଇଟା ଅଛେ ଆମର, ଦେଖ, ଭୋଜି କରବାର, ଦେଖ। ଗଞ୍ଜ ଖୁରି ସବୁ ଆନାଇଛେ ସବୁ ଜିନିଷ୍। ତ ଫିଲହାଲ ଚାଲ, ପହଲା କବିକେ ଭେଟମା ଟିକେ। କେନ୍ତା ଆରୁ ଭଲ୍? ସମସ୍ତଙ୍କୁ ପ୍ରଣାମ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଭଗବାନଙ୍କ ଦୟାରୁ ଆମେ ବି ବହୁତ ଭଲରେ ଅଛୁଁ। ଯେ ଜୀବନରେ ତ କିଛି ମୁସ୍କିଲ ନିସେ, ଯେନ୍ଟା ଚାହିଁଲେ ସେଟା କରି ହେସି। ହେସି। ବାକି ହୁଏତ କିଛି କଷ୍ଟ ଆସିପାରେ, ଅନେକ ଦିନର ପରିଶ୍ରମ ଲାଗିପାରେ, କିଛି ଦିନ ଅପେକ୍ଷା ବି କରିବାକୁ ପଡ଼ିପାରେ, କିନ୍ତୁ ସବୁ ଜିନିଷ ସମ୍ଭବ ସଫଲ ହେ। ବାକି ଯେ ଧରାବାଟା କେତେ ମୁସ୍କିଲ ହେ ବର୍ଷା ଦିନେ। ଏଟା ଆମେ ନି କହୁନା, ଦେଖମା। ଦେଖମା, କବି ନାଥେ ଯେ ଧରୁଛି କି ନି, ଚାଲ। ଏଟା ସବ୍ କାଠ କୁଟି ଆନିଛୁ, ବାକି କାଁ କରବ? ବର୍ଷା ଲାଗି ଟିକେ ଏନ୍ତା କାଠ ମାନେ ଓଦା ହେଇଯାଇଛେ ଟିକେ। ଫିର୍ ବି ଧରେଇ ଦେବେ ହୋ। କହେସନ୍ କଚା ଖର୍ତେ ଯେ ଧରେଇ ଦେସି ବୋଲସନ୍। ଠେଙ୍ଗୁଆ ଲୋକ ସମୁଦ୍ର ବୁକୁକୁ ଲଙ୍ଘି ପାରେ, ହିମାଳୟ ପର୍ବତକୁ ଚଢ଼ିବାର ଚଢ଼ି ପାରେ। ତାକତ ଅଛି। ତ ଅଗ୍ନି କଣ କରିବ? ସାମାନ ପତର ସବୁ ଏଇଟା ରଖା ହେଇଛି, ଦେଖ। ଏମାନେ ଯାଇଛନ୍ କାଠ ଡଗରେ, ଦେଖ, କାଠର ଅନୁସନ୍ଧାନ ଥି ବର୍ଷା ଦିନେ ନା, ଫିର୍ ବି ଜୁଏ ଧରୁଛି। ଚାଲ, ପହଲା ମୁଇଁ ଭାତ ବତିଟା ପାଏନ୍ ପୁନା ମଡ଼େଇ ଦେଇଛେଁ। ଏଇନ ପହଲା ଚିକେନ ପକୋଡ଼ା ବନାମା, ତାରପରେ ଇଆଡ଼େ ଭାତ, ଫିର୍ ଚିକେନ ବନବା। ଦେଖ, ଏନ୍ତା କିଛି। ବହୁତ ଦିନ ପରେ ନିଜେ ଭୋଜି କରବାର ଗୋଟେ ଅଲଗା ହିଁ ମଜା ହେ ଭାଇ। ଜଙ୍ଗଲକେ ବହି ଆନିଛେ। କାଠ ଆନି ଯାଇଥିଲେ ଦେଖ। ପୁରା ରାତି ଖାଲି ସବୁ କାଠ ବୋହି ଆନବ ନାକେ। ଆମେ ଯାଇଥିଲୁ ଜଙ୍ଗଲ, ଜଙ୍ଗଲରୁ ବୋହି ଆନଲୁ କାଠ, ସେ କାଠ ଶୁଖିଥିଲା, ଶୁଖା କାଠ ଜଲିଲା ନାହିଁ। ଜଙ୍ଗଲ ଦେଖସି ସେ ଦେଖସି ଭାଲୁ, ଲେକିନ୍ ଆମେ ନି ଦେଖି ଜଙ୍ଗଲ ଯି କରି। ତମେ ବଡ଼ ଜଙ୍ଗଲ ନି ଯିର କି ନି? ବଡ଼ ଜଙ୍ଗଲ କେ ନି ଯି। ଗୋଟେ ଅନ୍ୟତମ ଜଙ୍ଗଲ ଯାଇଥିଲୁ, ଆମାଜନ ଜଙ୍ଗଲ। ଏଇଟା ଚାଲିଛେ ପହଲା ଆମର, ଦେଖୁଛ କି ନି, RR powder ସାଙ୍ଗେ ଚିକେନକେ ପହଲା ଏଟା ମେଲ୍ଟ ଏଟା କରୁଛୁଁ ଆମେ। ଚାଲ, ପହଲା ପକୋଡ଼ା ବନବା। ଫିଲହାଲ ତ ରୋହି ଲୁଲା କାଟିକରି ରେଡି, ଭାତ ବି ଏଟେ ରେଡି ହେଇଗଲା ଆମର, ଦେଖ ପୁରା ରେଡି ହେଇଗଲା। ତ ଚାଲ, ଇଆଡ଼େ ଆମର ଶଶୀ ଭାଇ ରନ୍ଧନିଆ, ଫାର୍ଷ୍ଟ ଟାଇମ୍ ତାର ପକୋଡ଼ା ବନା ମୁଇଁ ଦେଖୁଛେଁ ଏଟା। ଲାଲେ ଲାଲ କରିଦେଉଛେ ପକୋଡ଼ାକେ। ହଁ, ଟେଷ୍ଟ କରମୁ ଯେ ସିଆଡ଼େ ରହିଛେ ଦେଖ ଏଟା। ଏଟା ତେଲ୍ ଥି ବସେଇଛେ ଭାଇ, ଜୁଏ ବି ମସ୍ତ ଧରୁଛେ, ଯାହା ବି ହଉ। ଖରା ଦିନରେ ଏତ୍କି ଜୁଏ ଧରସି, ବର୍ଷା ଦିନରେ ଏତ୍କି ଜୁଏ ଧରାବାଟା ଛୋଟ କଥା ନାଇଁ ସେ। ଏବେ ଟିକେ ଖରା ବି କରୁଛେ, ବାକି ସବୁଆଡ଼େ ଗ୍ରିନେରୀ ଭଲ୍ ଲାଗୁଛେ। ତ ଖାଲି ବୁଲାମି ବୋଲଛେ, ଯେତେ ବି ଗାଁ ବୁଡ଼ିଛେ ଯେ ସବୁ ଗାଁ ମାନେ ବୁଲମୁ ବୋଲଛେ। ଏକ୍ସପ୍ଲୋର କର୍ମା ପରେ ଭଲ୍ ବ୍ଲଗ୍ଟେ ଆଇବା। ତ ଫିଲହାଲ ତ ଆମେ ପହଲା ଖାଇସୁଁ। ନେକ୍ସଟ ବ୍ଲଗ୍ରେ ଆନମା। ଭଲ୍ କରି କି ନି? ଭଲ୍ କରି। ଚଲୋ, ଟେଷ୍ଟ କରୁଛେଁ ତାହେଲେ ମୁଇଁ ପହଲା ବୁଆ। ଫାଇନାଲି ଏବେ ମାଂସ ପଡ଼ଲା ଆମର, ବହୁତ ଦିନ ପରେ ଲେଗ୍ ପିସ୍ ଖାବାକେ ମିଲବା ଦେଖ। ତ ମାଂସ ଏଟା ବନୁଛେ, ବସେଇ ଦେଇଛେଁ, ଚାଲ। ଜୁଏ ବି ହେନ୍ତା ଧରୁଛେ, ଜଲ୍ଦି ସିଝି ଯିବାର କଥା। ମୌସମ ବି ହେନ୍ତା ତାଗଡ଼ା କରିଛେ ଏବେ ଦେଖ। ଟାଇମ୍ ବି ବେଶୀ ନି ହେବାର୍ ତଲେ, ଏବେ 12, 1 ବାଜୁଥିବା ଏବେ, 1:04 ହେଇଛେ ଦେଖ। 1:30 ତକ୍ ଖାନା ଆମର ରେଡି ହେଇଯିବା ପୁରା। ଫାଇନାଲି ଆମର ମସଲା ମସଲି ରେଡି ଦେଖ। ତ ଫିଲହାଲ ଆମର ମାଂସ ଝପାବାର ଅଛେ। ଆଉ ଜୁଏ ଟିକେ କମ୍ ଧରୁଛେ ଭାଇ, କାଁ କରବ, ବର୍ଷା ଦିନର କଥା, ହେଥିର୍ ଲାଗି। ଫିର୍ ବି ପ୍ରୟାସ ଚାଲିଛେ କେନ୍ତା କରି ଭଲସେ ହେବା ବୋଲି। ଫାଇନାଲି ଯେନ୍ତା 1:10 ହେଲା, ମୁଇଁ ଖାନା ପିନା ପୁରା ରେଡି କରିଦେଲି। ଦେଖ, ଏଇଟା ଲେଗ୍ ପିସ୍ ବି ଆମର ରେଡି ପୁରା। ଆଉ ଇଆଡ଼େ ଆମର ଭାତ ବୁତା ସବୁ ରେଡି। ଏଇଟା ଅଛି ପହଲା ଚିକେନ୍ ପକୋଡ଼ା, ତାର ତଲେ ଅଛି ଭାତ। ତ ମୌସମ ବି ଏନ୍ତା କିଛି ପୁରା ତାଗଡ଼ା ରଖିଛେ, ବାକି ଟିକେ ଗରମ ଅଛେ ଭାଇ। ତ ଚାଲ, ଏତଲେ ଏଟା ଖାନା ପିନା ରେଡି ହେଲା, ଏବେ ଆମେ ଖାଏମା ନା। ଦେଖ, ତାରପରେ ଆମେ ଏକ୍ସପ୍ଲୋର କରିଯିମା ଟିକେ, ଡ୍ୟାମ୍ ଆଡ଼େ ବୁଲି ବୁଲା ଯିମା, ବହୁତ ଦିନ ବୁଲି ନି ଯିବାର। ତ ଚାଲ, ଫାଇନାଲି ଆମର ଚିକେନ୍ ପକୋଡ଼ା ରେଡି ହେଲା, ଖାନା ପିନା ବି ରେଡି ଦେଇଛନ୍। ଆମେ ଏଟା ଟିକେ ଚାଲ, ଥଣ୍ଡା ଦିନ ଟିକେ ଥଣ୍ଡା ଥଣ୍ଡା ଗରମ ଗରମ ବୋଲଛେ, ମିକ୍ସ କରିଦେମୁ। ତ ଫିଲହାଲ ଏଟା ଆନିଛେ, ସ୍ପ୍ରାଇଟ୍ ଫ୍ରାଇଟ୍ ଟିକେ ପିମା, ତ ତାରପରେ ଖାନା ପିନା ଆମର ଆରମ୍ଭ ହେବା। ପେଟ୍ରୋଲ ବି କେତେ ଅଛି ଜାନି।